ଜୁହାର, ଜୟ ମା ସମଲେଇ। ଇଟା ମୋର୍ ପହେଲା ଭିଡିଓ ଏ। ସାବିତ୍ରୀ ପୂଜା ଦିନ ଇଟା ସକାଲୁ ଉଠଲି ଆଉ ପୂଜା ଲାଗି ସବୁ ରେଡି କରବାର୍ ଥି ଲାଗି ପଡ଼ଲି। ବାଏର୍ ନୁ ଦେଉଲଟା ଆନଲି ଆଉ ଆମର୍ ପୂଜା ନୁ 21 ପ୍ରକାରର ଫଲ୍ ମୂଲ୍ ଲାଗ୍ସି, ତ ଇଟା କାଢ଼ଲି ଆଉ ପରାତ୍ ଥାଇନ ରଖିନେଲି। ତାପରେ ଅଲତା ଟିକେ ଆନଲି ଆଉ ଲଗେଇ ହେସି ପାଦେ ବଏଲି। ଆଏଜ୍ ତ ଗୁଟେ ଦିନ୍ ମିଲିଛେ ସଜବାଜ ହେବାର୍ କି, କାଏଁ ଯେ ମଉକାକେ ହାତ୍ ଛଡ଼ା କରମି କହ ତ। ଇଟା ମୁଇଁ ଭଲସେ ଲଗେଇ ନି ଜାନି ତ ଯେନ୍ତା ସେନ୍ତା ଲଗେଇ ହେଲି ଇଟା। ତାପରେ ଆମର୍ ଯେତେ ଆମର୍ ଶୃଙ୍ଗାରର ସାମାନ ପୂଜାରେ ଲାଗ୍ସି, ସବୁ ଇଟା ବାହାର୍ କଲି। ଶାଢ଼ୀ, ଅଲତା, ସିନ୍ଦୁର, ଚୁଡ଼ି ସବୁ ଇଟା ଥୁଇଦେଲି। ତାପରେ ମୋର୍ ମେହେନ୍ଦି ଦେଖୁନ୍ କେନ୍ତା ଗାଢ଼ା ହେଇଥିଲା ଯେ। ତାପରେ ଇଟା ପାୟଲ୍ ପିନ୍ଧିଦେଲି। ତାପରେ ଇଟା ଶାଢ଼ୀ ପିନ୍ଧିକରି ମୁଇଁ ରେଡି ହେଇଗଲି। ତାପରେ ଘରେ ନା ଇଟା ମୁଇଁ ପୂଜା ପାଠ୍ ଟିକେ ସାରିଦେଲି, ଭଗବାନ୍ ଲକ୍ଷ୍ମୀ ନାରାୟଣ ପ୍ରଭୁକୁ ପୂଜା କରିକି ଇଟା। ତାପରେ ମୁଇଁ ବାହାରି ପଡ଼ଲି ବନକେ ଯିବାର୍ ଲାଗି। ଆମର୍ ଆଡ଼େ ନା ଆମେ ବନକେ ଯାଏସୁଁ ବର୍ ପିପଲ୍ ପୂଜା କରବାର୍ ଲାଗି। ଆପଣଙ୍କର୍ ଆଡ଼େ କେନ୍ତା କରସନ୍ ଯେ କମେଣ୍ଟ କରିବେ। ଆମର୍ ଆଖର୍ ପାଖର୍ ଯେତେ ଇଟା ପୂଜା କରସନ୍, ସବ୍ ମିଶିକିରି ଆମେ ବନକେ ଯାଇଥିଲୁ ପୂଜା କରବାର୍ ଲାଗି। ସବୁନ ସମାନ ପୂଜା ନି ହୁଏ, ଯେନ୍ ଆଡ଼େ ଯେନ୍ତା ହେଇପାରଲା, ସବୁନ ସମାନ ହେବା ବୋଲି ନାଇଁନ। ଆମର୍ ଆଡ଼େ ଆମେ ଏନ୍ତା କରସୁଁ। ତ ଏଇଟା ସବୁ ପୂଜା ପାଠ୍ ସାରଲି। ତାପରେ ବର୍ ପିପଲ୍ ଇଟା ସାତ ବାହୁର୍ କିନ୍ଦିଲି, ସୂତା ଘୁରାଲି, ନିଜର୍ ସ୍ୱାମୀର ଦୀର୍ଘାୟୁ କାମନା କଲି। ତାପରେ ଇଟା ଘରକେ ପଲେଇ ଆଇଲି। ତାପରେ ହେବା ଆମର୍ ସତ୍ୟବାନର ପୂଜା ଇଟା। ତାକର୍ ଗୋଡ଼କେ ଆନଲି ଇଟା ଆଉ ଧୁଇଦେଲି ଆଉ ତାକର୍ ପାତକା ପାନି ପିଇଦେଲି। ତାପରେ ନା ତାହାକୁ ଆରତି କଲି ନା, ବେଲେ ବାବୁ ନା ମତେ ବି ଆରତି କର୍ ବୋଲି ପୁରା କଲି କଲା, ତ ତାହାକେ ବି ଆରତି କଲି। ପୁରା ବହୁତ୍ କାନ୍ଦୁଥାଏ, ମତେ ବି ସବୁ କର୍ ବୋଲି କହୁଥାଏ, ତ ତାହାକେ ଇଟା ଆରତି ଆରତା କରିଦେଲି, ଟିକା ବି ଲଗେଇଦେଲି। ତାପରେ ତାକୁ ମୁଇଁ ଇଟା ବ୍ରତ ପିନ୍ଧାଲି, ମତେ ଇଟା ଲାଖ ପିନ୍ଧେଇଦେଲେ, ତାପରେ ସିନ୍ଦୁର ଲଗେଇଦେଲେ। ଏନ୍ତା ସିନ୍ଦୁର ଲଗାଲେ ସବୁ ମୋର୍ ନାକେ ପଡ଼ିଗଲା। ତାପରେ ଇଟା ଫୁକିଦେଲେ। ତାପରେ ପୁରା ଅସଲ୍ ଟାଇମ୍ ଆଏଲା ରେ ବୁଆ, ପୁରା କେନ୍ତା ହେଇଯାଇଥିଲା ନ, ବ୍ରତ ଭାଙ୍ଗବାର୍ ଟାଇମ୍ ଆଏଲା। ପାଏନ୍ ପିଆଲେ ଇଟା, ମୁଡ଼ିଆ ମାରଲି ତାହାକୁ। ତାପରେ ବନେକରି ଆଶୀର୍ବାଦଟେ ଦିଅ କହେଲି। ତାପରେ ମା ନା ଇଟା ଆମର୍ ଯେନ୍ 21 ଦନା କରସୁଁ ଆମେ ପରସାଦ୍, ଇଟା ମା ଇଟା ସବୁ 21 ଦନା କରିକିରି ଇଟା ପରାତ୍ ଥାଇନ ରଖି ନଉଛେ। ତାପରେ ଇଟା ଆମେ ସମକୁ ଦେମା ଇଟା। ତାପରେ ମୁଇଁ ଗଜାମୁଗ୍ ଆନଲି ଆଉ ସେଥିରେ ଇଟା କଦଲୀ, ସେଓ ସବୁ କାଟି କାଟି ପକେଇଦେଲି, ଅଙ୍ଗୁର୍। ତାପରେ ଏଥିରେ ମୁଇଁ କିଛି ଗୁରସ୍ ଟିକେ ମିଶେଇଦେଲି ଆଉ ଭଲ୍ ଭାବେ ମିକ୍ସ କରିଦେଲି। ତାପରେ ଏଥି ଦେଇଦେଲି ଚେରି। ଚେରି ମତେ ବହୁତ୍ ଭଲ୍ ଲାଗ୍ସି, ସେଥିର୍ଲାଗି ମୁଇଁ ଏଡ଼୍ କରିଛେ। ଆପଣମାନଙ୍କୁ ଯେନ୍ଟା ଭଲ୍ ଲାଗ୍ସି ଫଲ୍ ମୂଲ୍ ସବୁଥିରେ ଏଡ଼୍ କରିପାରବେ, ତରଭୁଜ୍, ଆମ୍। ତ ଚିନି ଇଟା ଏଡ଼୍ କରିଦେଲି, ଭଲ୍ ଭାବେ ମିକ୍ସ କରିଦେଲି। ନଡ଼ିଆ ବି ମୁଇଁ ଏଥିରେ ମିକ୍ସ କରିଥିଲି। ତାପରେ ଆନଲି ଆଉ ଖାଇଲି, ଇଟା ବହୁତ୍ ବଢ଼ିଆ ଲାଗୁଥିଲା, ପୁରା ମସ୍ତ ପୁରା। ତ ଏନ୍ତା ହିସାବେ ମୋର୍ ସାବିତ୍ରୀ ପୂଜା ଦିନଟା କଟିଥିଲା। ଯଦି ମୋର୍ ଭିଡିଓଟା ଭଲ୍ ଲାଗଲା ତ ପ୍ଲିଜ୍ ସବସ୍କ୍ରାଇବ୍ ଟେ କରିଦେବେ। ଜୟ ମା ସମଲେଇ।